ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ପାଉଡର୍ ମାଖିଛେଁ ଯେ ମୁହଁ ପୁରା ଖାରୁଆ ମାରୁଛେ। ଦେଖ, ଆଜି କିନି ଆମ ଘରେ ଚୁଲିଥି ରାନ୍ଧମୁ ବେଲେ ଲାଇନ୍ ନି ନା କିନି, ହେଥିର୍ ଲାଗି। ଆର୍ ଆଜି ଆମେ ଖିଇ ଖୁଆ କରି ପଲାମୁ ନା ଆମର୍ ଗାଁ। ଚୁଲିଥି ଆଜି ଭାତ୍ ହେବା, ଆରୁ ମଟନ୍ ହେବା, ଆରୁ ମାଛ ହେବା, ଆର୍ କାଣା କାଣା ହେବା ଯେ ଆଗକେ ଦେଖ। ତାପରେ କିନି ଇଟା ଆମେ କିନି ରୁଟି କରୁଥିନୁ। ଇଟା ଆଲୁ କାଟି ଦଉଥିଲା, ମୁଇଁ ରୁଟି ବେଲମି। ଆର୍ ସେଆଡ଼େ ଅନ୍ଧାନ୍ ପେନ୍ ଦିଆ ହେଇଛେ। ବେଲେ ଆଜି ଲାଇନ୍ ବି ନି ନା। ଦେଖ, ଯେତେ ଗରମ୍ ଯେ ନି ନା, ରାତିଠାନୁ ଲାଇନ୍ ଦେଇଥିଲା, ଆର୍ ବହୁତେ ବର୍ଷା ବି ହେଇଥିଲା। ଏବେ ହେବା ଆଲୁ ଭଜା ଆରୁ ରୁଟି। ତ କିନି ମୋର୍ ପିଲା କିନି ଅଟାକେ କିନି କଞ୍ଚାଟା ବି ଖେଇ ଦଉଥିସି ନା ଯେନ୍ତା ଯେ, ତ ତାକେ କିନି ଆମେ ଖାଏବା ବୋଲିକରି ଲୁକେଇ ଲୁକେଇ କରି ଏଟା ବେଲୁଥିନୁ। ତ ମୁଇଁ କିନି ଏଟା ରୁଟି ବେଲି ଦଉଥିନି, ଆଉ ତାପରେ ଆଲୁ ଉଲା ଭାଜୁଥିଲା। ଦେଖ, ଜୁଏ ବି ବଢ଼ିଆ ଜଲୁଛେ ଆଜି। ଆଜି ଆମେ କିନି ବାହାରେ ଶୋବୁ, ବାହାରେ ରୁଟି। ମାଛ, ମାଛ। ମାଛ, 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 ମାଛ। ଆଲୁ ଭଜା ଆର୍ ରୁଟି ଭଲ୍ ଲାଗ୍ସି କି ନି? ମୋର୍ ପିଲା କାଣା ଆନିଛେ ଯେ, ଚାଲ ଦେଖେଇଦେମି। ମୋର୍ ବାପା କାଣା ଘିନି ଦେଇଛନ୍ ଯେ ସେ କେନ୍ତା ଉସତଉଛେ, ଦେଖେଇଦେମି ଚାଲ। ଦେଖ, ଦେଖ, ହୁଇରି ମାଛ ଗୁଟେ ଧରି ଆନିଛି। ଦେଖ, ମାଛ ଦେଖା, ମାଛ ଦେଖା, ଆଉ ଟିକେ ଦେଖେଇ ଦେ। ଗୁଟେ ନା ମାଛ କେଁ? ଦେଖା, ହଁ, ଦେଖା, ଦେଖା, ଦେଖା। ୱାଓ! ମାଛ। ମାଛ। ଦା, ଦା, ଦା। ଖା, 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 ନେ। ମାଛ। ମାଛ ଥା ନା, ହେଁ? ତମର ପିଲା ତ ଭଲ ଅଛନ୍ ଆଇଲେ। ଆଜି ହେବା ମଟନ୍ ଆରୁ ମାଛ। ଇଟା କିନି ମୁଇଁ ହଏ, ଥାଉ, ଦୁଇଟା ଗଜା ଥାଉ ନା, ପୁଇ ମନା ଅଛି କିନି, ଦୁଇଟା ଗଜା ଥାଉ ନା। ନା, ଆସିକି ହେଲେ ନେବ। ଇଆଡ଼େ ମସଲା ବଟା ହଉଛେ, ଇଆଡ଼େ ମାଛ୍ ବଛା ହଉଛେ, ଦେଖ। ଦେଖ, ମୁଇଁ କିନି ଉଷଦର୍ ମାଡ଼େ କିନି ବାଟ୍ମି ବେନି, ଆର୍ ବାଟୁ ବାଟୁ ଇଆଡ଼େ 2 ଘଣ୍ଟା, ଘଣ୍ଟେ ପୁରା ହେଇଗଲା ନା। ମୋର୍ ହାତ୍ ବି ଜଲେଇ ଗଲା ନା, କାଁ କରବ, ଲାଇନ୍ ନି ନା। ତ ଫ୍ରେଣ୍ଡସ୍, ଆଜି ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ। ଜୁହାର୍, ଜୟ ମା ସମଲେଇ।